ହାଏ ଫ୍ରେଣ୍ଡସ୍, ନମସ୍ତେ, ଜୟ ଶ୍ରୀ କୃଷ୍ଣ, ରାଧେ ରାଧେ। ଆଉ ଇଟା ହଉଛେ ରାତିର୍ ଟାଇମ୍। ଆପଣମାନେ ତ ଥମ୍ବନେଲ୍ ଦେଖିକିନା ଜାଣିପାରୁଥିବେ ଯେ ମୁଇଁ ଆଜି କେନ୍ ଟପିକ୍‌ରେ ଆପଣମାନଙ୍କର ସାଙ୍ଗେ କଥା ହେବାର୍ ଲାଗି ଚାହୁଁଛେଁ। ଆମେ ତ ଦିନ ଯାକ କାମ କରି କରି ଥକି ଯାଇଥିସୁଁ, ଫିର୍ ବି ଯଦି ନେକ୍ସଟ ଡେକେ ଆମକେ ପେନଲେସ୍ କରବାର୍ ଅଛେ, ତାହେଲେ ଇ ଟିପ୍ସ ମାନକେ ଆମକେ ଫଲୋ କରବାର୍ ଲାଗି ପଡ଼ବା। ଦିନ ଯାକ ଯେତେ କାମ କରିଥିଲେ ବି ରାତିର ଯେନ୍ କାମ ଆମକେ ନେକ୍ସଟ ଡେ ଲାଗି ପ୍ରିପେୟାର କରିଥିସି। ଆଉ ଦେଖ, ନେକ୍ସଟ ଡେ ଲାଗି ଯଦି ପ୍ରିପେୟାର ନାଇଁ ହେମା, ତାହେଲେ ଆମକେ ବହୁତ ପରିଶ୍ରମ କରବାର୍ ଲାଗି ପଡ଼୍ସି ସକାଲୁ, ଆଉ ବହୁତ ଲେଟ୍ ବି ହେଇଯାଏସି ସବୁ କାମ ଲାଗି। ତାପରେ ଦେଖନ୍, ଆମେ ସକାଳୁ ଉଠୁ ଉଠୁ କାଣା କରସୁଁ କି ଛୁଆମାନକେ ସ୍କୁଲ ଯିବେ, କିଏ କଲେଜ ଯିବା, ହଜବେଣ୍ଡ କାମରେ ଯିବେ, ଏନ୍ତା ଆମକେ ବହୁତ ପ୍ରକାର କାମ କରବାର୍ ଲାଗି ଥିସି। ଯଦି ଆମେ ରାତିରେ ଟିକେ କେୟାରଫୁଲି କାମ କରିଦେମା, ତାହେଲେ ସକାଲେ ଟିକେ ଆମକେ ସୁବିଧା ହେଇଯାଏସି। ତ ଦେଖନ୍, ଯେତେବେଳର କାମ ସେତେବେଳେ କରିଦେଲେ ବହୁତ ଭଲ୍ ଏ। ଆଉ ମୁଇଁ ଯେତେବେଳେ ଦେଖ ଖାନା ପିନା ସରିଯାଏସି, ସାଙ୍ଗେ ସାଙ୍ଗେ ମୁଇଁ କିଚେନ୍‌କେ ପୁରା କ୍ଲିନ୍ କରିଦେସି, ଯେନ୍ ଜାଗା ସେ ଜାଗା ରଖିଦେସି, ଆଉ ପୁରା ସଫା କରିଦେସି କିଚେନ୍‌କେ। କିଚେନ୍ ଯଦି ସାଫ ସୁତରା ଥିବା, ତାହେଲେ ସକାଲେ ଆମେ ଯେତେବେଳେ କିଚେନ୍‌କେ ଆସ୍ମା ଉଠିକିନା, ସେତେବେଳେ ଆମକେ ଗୋଟେ କାମ କରବାର୍ ଲାଗି ବହୁତ ଭଲ୍ ଲାଗ୍ବା, ଆଉ ଆମର୍ ମାଇଣ୍ଡ ପୁରା ଫ୍ରେଶ୍ ଲାଗ୍ବା। ଆଉ ଯଦି କିଚେନ୍ ଅପରିଷ୍କାର ଥିବା, ତାହେଲେ ଆମକେ ରନ୍ଧା ଘରେ କିଛି ବି କାମ କରବାର୍ ଲାଗି ମନ୍ ଏକା ନାଇଁ ଲାଗେ। ତ ଦେଖନ୍, ମୁଇଁ ଯେନ୍ କିଚେନ୍‌କେ ସାଫ କରିଦେଲି, କାଉଣ୍ଟର ଟପ୍ ଯେନ୍ ସଫା କରିଥିଲି, ସେ କପଡ଼ାକେ ବି ସବୁଦିନ ଗରମ ପାଣି କରିକିନା ତାକେ ସଫା କରିଦେସି। ଦେଖନ୍, ସାଙ୍ଗେ ସାଙ୍ଗେ ଗରମ ପାଣି କରିଦେଲି, ଇଣ୍ଡକ୍ସନ୍‌ରେ ବସେଇଦେଲି, ତାପରେ ସର୍ଫ ଟିକେ ଦେଇକିନା ମୁଇଁ ସେ କପଡ଼ାକେ ଧୁଇଦେଲି। ଏବେ ଦେଖନ୍, କପଡ଼ାକେ ସର୍ଫରେ କରିଦେଲି, ସେ ଜାଗାକେ ଯେନ୍ ଯେନ୍ ତାମାନେ ବାସନ୍ ମୁଇଁ ଇ ଟାଇମ୍‌ରେ ୟୁଜ୍ କରିଥିସି, ମୁଇଁ ସାଙ୍ଗେ ସାଙ୍ଗେ ତାକେ ଧୁଇ ଦେଇକିନା ରଖିଦେସି। ଆଉ ଯେନ୍ ଖାନା ପିନା କରିଥିସୁଁ, ସେଟାକେ ସକାଲେ ଯେନ୍ କାମ କରସୁଁ, ସେ ଆସ୍ଲେ ମାଜ୍ବେ, ସେଟା ମୁଇଁ ବାହାରେ ଗଦେଇ ଦେଇଛେଁ ସବୁ ଯାକ। ଆଉ ଏନ୍ତା ଟିକେ ଟିକେ ପାଣି ଟିକେ ପିଇବି କି କେନ୍ଟା ଗୁଟେ ଧୁଇବି ବୋଇଲେ ମୁଇଁ ସେ ବାସନ୍ ମାନେ ନାଇଁ ଗଦେଇ ଦିଏ, ବହୁତ ବାସନ୍ ହେଇଯାଏସି। ତ ଦେଖନ୍, ଇଟା ସିଙ୍କ୍‌କେ ସଫା କରିଦେଲି। ତାପରେ ଇଟା ଡାଇନିଂ ଟେବୁଲ୍‌କେ ପୁଛି ଦଉଛେଁ। ଆଉ ସବୁ ଯାକ ଜିନିଷ୍ ଯଦି ସଫା ଥିବା, ତାହେଲେ ସକାଳୁ ଯେତେବେଲେ ଉଠ୍ମା ନିକେ ମାଇଣ୍ଡ ପୁରା ଫ୍ରେଶ୍ ରହେବା ଆଉ ବହୁତ ଭଲ୍ ଲାଗ୍ବା। ତାପରେ ଘର୍ ଯଦି ଯେତେବେଳେ ସଫା ଥିସି, ଆମ୍‌କେ ବି ଭଲ୍ ଲାଗ୍ସି। ଆଉ ନାଇଁ ତ ଘର୍ ଅପରିଷ୍କାର ଥିଲେ ଟିକେ ଚିଡ଼ଚିଡ଼ା ଲାଗ୍ସି, କାଏଁଯେ କି ମୁଇଁ କରି ନି ପାରଲି ବୋଲି। ସେଟା ନିଜର୍ ଏକା ଭୁଲ୍, ଆମେ ନିଜକେ ନିଜର୍ ଭୁଲ୍ ଆମେ ଧରସୁଁ ଆଉ ନିଜକେ ଏକା ଟିକେ ଚିଡ଼ଚିଡ଼ା ଲାଗ୍ସି, ଭଲ୍ ନି ଲାଗେ। ତ ଦେଖନ୍, ଇଟା ରାତିରେ ଝାଡ଼ୁ କରିଦଉଛେଁ। ଆଜି କିନି ମୁଇଁ ରାତିରେ, ପ୍ରାୟତଃ ମୁଇଁ ଘର୍ ଝାଡ଼ୁ ନେଇ କରେ, ଆର୍ ନେଇ ବି କରବାର୍ କଥା। ଆପଣମାନେ ବି ମତେ କହେବେ ଯେ ଦିଦି ରାତିରେ ଘର୍ ଝାଡ଼ୁ ନି କରନ୍, ଘର୍ ପୁଛନ୍ ନି ବୋଲି। ହେଲେ ମୋର୍ ଆଜି କିନି ବହୁତ କାମ୍ ଥିଲା, ଆଉ ଆଜି ବୋଇଲେ ସକାଳୁ ବହୁତ କାମ୍ ଥିଲା ମୋର୍। ତ ମୁଇଁ ଏବେ ଯଦି ଇନା କାମ୍ ସରେଇ ନେଇ ଦେଇଥିବି ବୋଇଲେ ମତେ ସକାଳୁ ଏତ୍କି କାମ୍ କରବାର୍ ଲାଗି ଟାଇମ୍ ନାଇଁ ମିଲେ। ସେଥିର୍ଲାଗି ମୁଇଁ ଆଜି ଘର୍ ଝାଡ଼ୁ ବି କରିଦଉଛେଁ ଆଉ ଟିକେ ପୁଛି ବି ଦେବି। ଆଉ ନାଇଁ ତ ମୁଇଁ ରାତିରେ ସବୁ କାମ୍ କରିଦେସି, ନେକ୍ସଟ ଡେ ଲାଗି ପୁରା ପ୍ରିପେୟାର ହେଇଯାଇଥିସି ମୁଇଁ, ହେଲେ ଝାଡ଼ୁ ନି କରେ କି ଘର୍ ନି ପୁଛେ। ହେଲେ ଏବେ ଆପଣମାନେ ଜାଣିଛନ୍, ମୋର୍ ନବଯାତ୍ରା ଚାଲିଛେ ପୂଜା, ଆଉ ଇ ଟାଇମ୍‌ରେ ଯଦି ଘର୍ ଅପରିଷ୍କାର ଥିବା ବୋଇଲେ ମତେ ସକାଳୁ ଉଠିକିନା ସବୁ କରବାର୍ ଲାଗି ପଡ଼ବା। ଆଉ ସକାଳୁ ଉଠିକିନା ମୋର୍ ଗାଧା ପାଧା କରିକିନା ଯେତେ କାମ୍ ଥିସି ଘରର୍, ସବୁ କାମ୍ ସରାବି କି ଏଡ଼େ ବଡ଼୍ ଘର୍‌କେ ମୁଇଁ ଝାଡ଼ୁ ମାରିକିନା ପୁଛବି? ହେଥିର୍ଲାଗି ମୁଇଁ ଏତ୍କି ବେଳେ ସବୁ ସଫା ସୁତର୍ କରିଦେଇଥିବି ନା, ଆଉ ସକାଳୁ କିନି ଟିକେ ଟିକେ ଝାଡ଼ୁ କରିଦେଇକିନା ମୁଇଁ ମୋର୍ ପୂଜା ଷ୍ଟାର୍ଟ କରିଦେଇଥିବି। ଆଉ ଯେତେବେଳେ ଯେନ୍ କାମ୍ କରସନ୍ ଆମର୍, ସେ ଆସ୍ଲେ ତାଙ୍କର୍ କାମ୍ ସେମାନେ କରବେ। ସେ ଆଉଥରେ ଯେନ୍ ଦିନ ଯଦି କିନା ଘର୍ ଅପରିଷ୍କାର ହେଇଥିବା ତ ଝାଡ଼ୁ କରସନ୍, ନାଇଁ ହେଲେ ମୁଇଁ କରିଛେଁ ନା କହେଲେ ସେ ଝାଡ଼ୁ ନାଇଁ କରନ୍, ଆଉ ବାକି କାମ୍ କରିଦେଇକିନା ଯାଏସନ୍। ତ ଇଟା ଦେଖନ୍, ମୁଇଁ ପ୍ରାୟତଃ ଗୋଡ଼େ ଏକା ପୁଛ୍ସିଁ, ଆପଣମାନେ ମୋର୍ ଭିଡ଼ିଓ ମାନେ ଦେଖିଥିବେ। ଆଉ ଇଟା ଦେଖନ୍, ହାଣ୍ଡିନେ ମୁଇଁ ପାଣି ରଖିଥିଲି, ହେଲେ ଏବେ ବର୍ଷା ହେଲା ପରେ ନିକି ଏତେ ଝରୁଛେ ସେ ହାଣ୍ଡିର୍ ପାଣି, କହନି ନା, କିଚେନ୍ ଯାକ ହେଇଯାଉଛେ। ଆଉ ଯେତେବେଳେ ଝାଡ଼ୁ କଲା ବେଲେ ସେ ଝାଡ଼ୁରେ ଆସିକିନା ଘର୍ ଆଉଥରେ ଅବସ୍ଥା ହେଇଯାଉଛେ। ତ ମୁଇଁ କିନି ହାଣ୍ଡିକେ ବାହାର୍ କରିଦେଲି। ଆଉ କରବି କରବି ବୋଲି 2-3 ଦିନ୍ ହେଲା ଭାବୁଥିଲି, ହେଲେ କେତେବେଳେ ଟାଇମ୍ ନି ହଉଥାଇ। ତ ଏବେ ସଫା କରୁଛେଁ, ତ ଏକାଥରେ କରିଦେସି। ଏବେ ଦେଖନ୍, ଏତ୍କି ସବୁ ଘର୍‌କେ ଯଦି କିନା ମୁଇଁ ସକାଲେ ପୁଛ୍‌ବି, ତାହେଲେ ମତେ ପୂଜା କରବାର୍ ଲାଗି ବି ଲେଟ୍ ହେଇଯିବା, ଆଉ ସେ ମତେ ଭୋଗ୍ ଫୋଗ୍ ବନେଇବାର୍ ଲାଗି ବି ବହୁତ ଟାଇମ୍ ଲାଗ୍ସି। ତ ସେଥିର୍ଲାଗି ବୋଲି ମୁଇଁ ଆଜି ପୁଛି ଦଉଛେଁ। ତ ହଁ, ଦେଖନ୍, ଯେତେବେଳେ ବି ଘର୍ ସଫା କରବାର୍ ଅଛେ, ଯେତେବେଳେ ବି କଲେ ଭଲ୍ ଏ। ହେଲେ ଆମେ ଟିକେ ପୁରାଣ ଶାସ୍ତ୍ରକେ ମାନସୁଁ, ସେଥିର୍ଲାଗି ରାତିରେ ଝାଡ଼ୁ ନି କରୁଁ କି ଘର୍ ନି ପୁଛୁଁ। ହେଲେ ମୁଇଁ ଆଜି ଜାଣି ଜାଣି ଏକା ମତେ କରବାର୍ ଲାଗି ଇଟା ପଡୁଛେ। ତ ଦେଖନ୍, ଇଟା ଖଟ୍ ତଲ୍ ସବୁ କିଛି ତ ଗୋଡ଼େ ପୁଛି ଦେବି, ହେଲେ ଖଟ୍ ତଲ୍କେ ନେଇ ନହେଲେ ପୁଛି ନେଇ ହୁଏ। ତ ଦେଖନ୍, ଇଟା ଖଟ୍ ତଲ୍କେ ନହେଲି ଆଉ ପୁଛିଦେଲି। ଆଉ ଗୁଟେ ମଜା କଥା କାଣା ଦେଖନ୍, ଦିନ ଯାକ ଏତେ ବିଜି ରହୁଛେଁ ମୁଇଁ ଯେ ହଜବେଣ୍ଡର ଗେଞ୍ଜି ଦୁଇଟା ଥିଲା ଯେ ତାକେ ମୁଇଁ ନେଲି ଟିକେ ବୁଡ଼େଇ କରି ଶୁଖେଇ ନି ପାରିଥାଇ। ଇଟା କିନି କାଲି ବି ଥିଲା ଇଟା, ତାପରେ ଆଜି ଫେର୍ ତାକେ ଧୁଆ ହେଲା, ଆଉ ଇଟା ବି ରାତିରେ ମୁଇଁ ଇଟା ତାକେ ଦେଖିଲି ଆଉ ଶୁଖଉଛେଁ। ସେଟା ବାଥରୁମ୍ରେ ଥିଲା, ଏବେ କରବି, ଆଉ ଟିକେ ଗଲେ କରବି ବୋଲି କରି ନାଇଁ ପାରିଲି। ତ ଦେଖ, ଇଟା ମୁଇଁ ଯେନ୍ ବାସନ୍ ଘର୍ ପୁଛଲି, ସେ ପାଣିକେ ରୋଡ଼ରେ ଫିଙ୍ଗି ଦଉଛେଁ। ଆଉ ଦେଖ କେତେ ବର୍ଷା ହଉଛେ। ବର୍ଷା ଲାଗି ନିକେଁ ଆଜି ରାସ୍ତା ପୁରା ଖାଲି ହେଇଯାଇଛେ, ନାଇଁ ହେଲେ ଏତେ ଜଲ୍ଦି ରାସ୍ତା ଖାଲି ନାଇଁ ହୁଏ। ଦେଖ, ବହୁତ ବର୍ଷା ହଉଛେ। ଏବେ କେତେ ଦିନ ହେଲାନ ତ ଟିକେ ବି ବର୍ଷା ବନ୍ଦ ହେବାର୍ ନାଁ ଏକା ନି ଧରବାର୍, ଆଉ ବହୁତ ବର୍ଷା। ତାପରେ ଦେଖନ୍, ମୁଇଁ ଗେଟ୍ ବନ୍ଦ କରିକିନା ପଲେଇ ଆସ୍ଲି। ତାପରେ କିନି ମତେ ନେକ୍ସଟ ଡେ ଲାଗି ମତେ ସବୁ ପ୍ରିପେୟାର କରବା ଲାଗି ପଡ଼ବା। ଆଉ ଭଗବାନକେ କାଣା ଭୋଗ ଲଗାବି, ସେଟା ମୁଇଁ ନାଇଟି ପାଲ୍ଟି ଦେଲି। ଆଉ ଯେନ୍ଟା ପିନ୍ଧିଥିସି ତ ସେଟା ଏତେ କାମ୍ କଲା ପରେ ମତେ ସେ ସଫା କପଡ଼ା ଟିକେ ପିନ୍ଧଲେ ଯାଇକିନା ମୁଇଁ ଭଗବାନଙ୍କର୍ ଲାଗି ଯାହା ବି କରିପାରବି। ତ ଇଟା ଦେଖନ୍, ନାଇଟି ପାଲ୍ଟି ଦେଲି ଆଉ ମୁଇଁ ବିରି ଚାଉଲ୍ ଟିକେ ବତରେଇ ଦେବି। ଇଟା ଦେଖନ୍, ବିରି ଚାଉଲ୍ ବତରେଇ ଦଉଛେଁ। ଆଉ ଇଟା ପୂଜା ଲାଗି ବୋଲି ମୁଇଁ ପାଲ୍ଟିକିନା ମୁଇଁ ମାନେ ବିରି ଚାଉଲ୍ ବତରଉଛେଁ। ଆଉ ଯଦି ପୂଜା ନାଇଁ ଥିତା, ତାହେଲେ ବି ମୁଇଁ ରାତିରେ ନେକ୍ସଟ ଡେରେ କାଣା ବ୍ରେକଫାଷ୍ଟ ହେବା, ମୁଇଁ ସେଟା ନିକେ ରାତିରୁ ଭାବିକିନା ମୁଇଁ ତାର୍ ରେଡ଼ି କରିକିନା ରଖିଦେଇଥିସି। ଆଉ ଯେନ୍ ଦିନ ରାତିରେ ନାଇଁ ଭାବବି, ସେଦିନ ଆଉ ମତେ ବହୁତ ହଇରାଣ ହେବାର୍ ଲାଗି ପଡ଼୍ସି, କାଣା କରିବି ବୋଲି। ସେତେ ଇ ବଲବା ସେଟା ନି ଖାଏ, ସେ ବଲବା ସେଟା ନି ଖାଏ, ହେନ୍ତା ହଇରାଣ ହେବାର୍ ଲାଗି ପଡ଼୍ସି। ତ ଇଟା ଦେଖନ୍, ହଜବେଣ୍ଡ ଆଉ ମୁଇଁ ସବୁଦିନ ରାତିରେ ଗରମ ପାଣି ପିଇସୁଁ ଅଦା ପକେଇକିନା। ତ ଗରମ ପାଣି ବସେଇଦେଲି। ଆଉ ଇଟା ସେମାନକେ ମଗ୍ରେ ଦେବି। ମତେ ଯେନ୍ଟା ଟିକେ ସଫା ନାଇଁ ଲାଗୁଥିଲେ ମୁଇଁ ସେଟାକେ ସାଙ୍ଗେ ସାଙ୍ଗେ ମାଜି ପକେଇସି। ମଗ୍ରେ ପାଣି ଦେବି ବୋଲି ଦେଖିଲି ତ ମଗ୍ ନିକେ ମତେ ଟିକେ ସଫା ନାଇଁ ଲାଗଲା, ଫେର୍ ମୁଇଁ ତାକେ ମାଜଲି। ଆଉ ଦେଖ, ଇଟା ଦୁଇ ଜଣଙ୍କର୍ ଲାଗି ପାଣି, ଅଦା ପାଣି କରିଦେଲି। ଆଉ ଯେନ୍ ଚା ମଗ୍ରେ ମୁଇଁ ପାଣି ଗରମ କରିଥିଲି, ମୁଇଁ ସାଙ୍ଗେ ସାଙ୍ଗେ ସେଟାକେ ଧୋଇକିନା ରଖିଦେବି। ଆଉ ତାପରେ ମୁଇଁ ଗରମ ପାଣି ପିଇଦେବି ଆଉ ହଜବେଣ୍ଡ ଲାଗି ନେଇଦେବି। ମୋର୍ ନିକେ ଏନ୍ତା ରାତିର ରୁଟିନ୍ ମୋର୍ ଥିସି। ତ ଆପଣମାନଙ୍କର ରୁଟିନ୍ କେନ୍ତା ଥିସି, ମୋର୍ ସାଙ୍ଗେ ପ୍ଲିଜ୍ ସେୟାର କରବେ ଆଉ ଭିଡ଼ିଓକେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।